ଜୁହାର, ଜୁହାର। ମୁଇଁ ସମିତ ପ୍ରଧାନ। ସବୁ କୀର୍ତ୍ତନିଆ ଭକ୍ତ ବନ୍ଧୁମାନଙ୍କୁ ରାଧେ ଶ୍ୟାମ ଆଉ ମା ଭଉଣୀମାନଙ୍କୁ ରାଧେ ରାଧେ ରାଧେ। ମୁଇଁ କ୍ୟାମେରା ସାମନାକେ କେଭେ ନା ଆସି। ଏ କୀର୍ତ୍ତନିଆ, ଏ କୀର୍ତ୍ତନ ଝଗଡ଼ାପାତି, କୀର୍ତ୍ତନ ଗୁଲିଆ ଲାଗି ବୋଲି ମୁଇଁ ଆଜି ଯାଇଛେଁ, ଭିଡିଓଟେ ବନେଇଛେଁ। ଲୋକ୍ ଯେନ୍ ପ୍ରକାର କହୁଛନ୍, ମତେ ବହୁତ ଖରାପ ଲାଗୁଛେ। କାଁ କହି ବେଲେ ମୁଇଁ ବି ଆମର୍ ଗାଁ କୀର୍ତ୍ତନ ପାର୍ଟିରେ କୀର୍ତ୍ତନ ନାଚୁଥିଲି, ଇହାଦେ ଭଲେ ନା ନାଚବା। କୀର୍ତ୍ତନର ସଉକ୍ ଲାଗି ମୁଇଁ ୟୁଟ୍ୟୁବ୍ ଖୋଲିଛେଁ, କମାବାର୍ ଲାଗି କିଛି ନା ଖୋଲି। ମାନେ କେନ୍ ପିଲା ଗୁଟେ, କେନ୍ ୟୁଟ୍ୟୁବର୍ ଗୁଟେ ଭୁଲ୍ କରିନେଲା ଯେ, କି କେନ୍ସି କୀର୍ତ୍ତନ ଗାୟିକା ଗୁଟେ ଭୁଲ୍ କରିନେଲା ଯେ, ସେଟାକେ ସଭେ ଧରିଛନ୍ ଆଉ ଭ୍ୟୁ ଲାଗି ବାର ବାର ଅନେକ କିସ୍ମର୍ ଭିଡିଓ ବନଉଛନ୍। ମୁଇଁ କହବାର୍ କେ ନା ଚାହେଁ ଯେ ଫେର୍ ବି କହିନେମି ପଦେ, କାଁ କହି ବେଲେ ମୁଇଁ ସହି ନାଇଁ ହେବାର୍ ୟୁଟ୍ୟୁବ୍ର ଏଇ କଥାବାର୍ତ୍ତା ଶୁନିକରି। ଭୁଲ୍ ଭଟକା ସମକିରର୍ ହେସି। ଦୀପାଞ୍ଜଳି ଦାସ କାହା ସାଙ୍ଗେ ପଲେଇଛନ୍ ଯେ କିହେ ନାଇଁ ଜାନି। ପ୍ରପର୍ ନାଇଁ ଦେଖି, ଜାନିଛନ୍, କହୁଛନ୍, ପରେ, କଥାଟା ପରେ। ବେଲେ କେତେ ସତ୍ୟ ଯେ ସେ ଗୁଟେ ଆସିକରି ଭିଡିଓଟେ ବନେଇକରି ଛାଡ଼ତେ, କି ତାକର୍ ସ୍ୱାମୀ ଦେଖିଥିତେ, କି ଆଉ କିଏ ଦେଖିଥିତେ ଗଲା ବେଲକେ, କି କେନ୍କେ କୀର୍ତ୍ତନ ନାଚି ଗଲା ବେଲକେ, କୀର୍ତ୍ତନ ନାଚି ଯାଇକରି ପଲେଇଛନ୍ କି ଧାରା ନାଚି ଯାଇଛନ୍, ଆଉ ବାଟା ପଲେଇଛନ୍। ବେଲେ ଲୋକ୍ ଭିଡିଓ ବନେଇଥିଲେ ବି କିଛି ନାଇଁ ଲାଗତା। ତ ତାକର୍ କଥା ଆଉ କାଣା କହମା, ସେଟା ଛାଡ଼। ମୁଇଁ ଯେନ୍ଟା ମେନ୍ କଥା କହୁଛେଁ, ଆଗକେ ଏଇଟା ମେନ୍ କଥାଟା ମୁଇଁ କହୁଛେଁ। କୁଲିହା ଖେଦୁ ଯେନ୍ ଗହା ଗଛେ, ଇହାଦେ ଦେଖ ତ, କୁଲିହା ଖେଦୁକେ, ଇଟା ସେ ପିଓରୁ ଦଣ୍ଡ କୀର୍ତ୍ତନ ନା। ଆରେ ଶ୍ଲୋକ କହୁଛୁ, ଶ୍ଲୋକର ମର୍ମ ଜଣା ନାହିଁ ତୋତେ। ଆରେ ଧରା ଧରା ପଡ଼ିଗଲୁ ରେ, ମାଇ ଭାଲୁ। ଦଣ୍ଡ କୀର୍ତ୍ତନ କରୁଛନ୍ତି। ଆଘରୁ ମୁଇଁ ଅଛନ୍ ବୋଲୁଥିଲି, ବାକି ଭଲ୍ ଲାଗୁଥିଲା। ମୁଇଁ ସବୁ କୀର୍ତ୍ତନିଆଙ୍କୁ ସମ୍ମାନ ଦେସି ବେଲେ ସେ ଏତେ ଗୁରୁଜନ, ଏତେ ବୟସ୍କିଆ ଲୋକଟେ, ମୁଇଁ ତାର୍ କଥାବାର୍ତ୍ତା ଶୁନଲି ଯେ ବହୁତ ଖରାପ ଲାଗୁଛେ। ବେଲେ ମୁଇଁ ତାହାକେ ଏରେ ତେରେ ବୋଲବାରେ ବି ନା ପଛାବାର। କୀର୍ତ୍ତନ ଧାରା, କୀର୍ତ୍ତନର ଆଉ ବି କିଛି ହେବା, ଏଥି କିଛି ନାଇନ। ପହେଲା ଯେତେବେଲେ ଚୈତନ୍ୟ ମହାପ୍ରଭୁ କୀର୍ତ୍ତନ ଆରମ୍ଭ କରିଥିଲେ, ସେମାନେ ତ ନାଇଁ କରି, ଚୈତନ୍ୟ ମହାପ୍ରଭୁ ତ ରଙ୍ଗୀନ ନାଇଁ ନାଚି। କୁଲିଆ ଖେଦୁ, ହିରୋ ମୁଣ୍ଡା, କୁସନପୁରୀ ତାରାବାହା, ପଣକିଟା, ଲୁତମା, ଇଶାରପାଲି, ମହୁଲପାଲି, ଏନ୍ତା ବହୁତ ରଙ୍ଗୀନ କୀର୍ତ୍ତନ ଅଛନ୍। ରଙ୍ଗୀନ କୀର୍ତ୍ତନ ବାହାରିଛନ୍, ରଙ୍ଗୀନ କୀର୍ତ୍ତନର ଗୁରୁଟେ ବାହାରିଛନ୍। ଯେହେତୁ କିଛି ତାର୍ ଉଦ୍ଦେଶ୍ୟ ଥିବା, ସେ ରଙ୍ଗୀନ କୀର୍ତ୍ତନ ବାହାରିଥିଲେ। ପ୍ରେମ ଉଦଣ୍ଡ ଥିଲା ଯେତିବେଲା, ଯେତେବେଲେ ପହେଲା ଥିଲେ। ମତେ 31 ବରଷ ଇଟା। ମୁଇଁ 2002 ସାଲେ କୀର୍ତ୍ତନକେ ଯାଇଛେଁ ଆମର୍ ଗାଁରେ। ତାର୍ ଆଘରୁ ବି ଯାଇଛେଁ, ଛୋଟ୍ ଥିଲି, ହଜରି ଖଣ୍ଡେ ପିନ୍ଧିକରି ମୁଇଁ ଯାଉଥିଲି। ଯେ 98, 99, 2000 ଇଟାକେ ଧରୁଁ, ହେ ଟାଇମ୍ରେ ଫିଲ୍ମ ଗୀତ୍ର, ଫିଲ୍ମ ସୋର୍, ଅଜୟ ଦେବଗନର ଫୁଲର୍ କାଁଟେ, ଇସ୍ ତିସ୍ ଯାହା ବି ଆଉଥିଲା, ସେ ଟାଇମ୍ର ଫିଲ୍ମ ଗୀତ୍କେ ବାନ୍ଧିକରି ଗାଉଥିଲେ। ଆଉ ମୋର୍ ଦାଦା, ମାନେ ମୋର୍ ବଡ଼ ବାପାର ପୁଅ ଗାୟକ ଥିଲେ, ଆର୍ ବି ଅଛନ୍, ବାକି ସେମାନେ ଆଉ ନାଇଁ ଗାଇବା। ଫିଲ୍ମ ସୋର୍ ଥିଲା, ମାନେ କୀର୍ତ୍ତନର ହେନ୍ତା ନାଇଁ ସେ, କୀର୍ତ୍ତନ ଉତାରକେ ଉତାର ଆସୁଛେ, କେତେବେଲେ କାଣା ଆସ୍ବା କିଛି ନାଇଁ। ସେ ଟାଇମ୍ରେ ଫିଲ୍ମ ଥିଲା, ଫିଲ୍ମ ସୋର୍ରେ ଥିଲା। ତାରପରେ ଯେତେବେଲେ ଆମେ 2000 ସାଲେ କୀର୍ତ୍ତନ ଦେଖଲୁ, କ୍ଲାସିକାଲ କୀର୍ତ୍ତନ ହେଲା, ଯେନ୍ଟାକି ଜୟନ୍ତ ଦା ଘରେ, ଗଣ୍ଠିଆପାଲି ପ୍ରଦୀପ ମାମୁଁ, ଏକ ଦାଦର ଜଗନ୍ନାଥ ଦା ଘରେ, ଇଟା ହେ ଟାଇପ୍ର ଲାଇନ୍, ହେ କୀର୍ତ୍ତନ କ୍ଲାସିକାଲ, ଫୁଲ୍ କ୍ଲାସିକାଲ। ସେମାନେ ସନ୍ନ୍ୟାସ କୀର୍ତ୍ତନ ନାଇଁ କରି, ଫୁଲ୍ କ୍ଲାସିକାଲ କୀର୍ତ୍ତନ ତାକର୍ ଯେନ୍ଟା କହୁଛନ୍, ସେମାନେ ନେଇଥିଲେ। ତାକର୍ ପରେ ଆମେ 2018, 17-18 ତକ୍ କୀର୍ତ୍ତନ ଚାଲିଛେ। ସେଟା 2ରୁ ହିସାବ କରୁନ୍, ମୁଇଁ ଯେନ୍ଟା, ତାର୍ ଆଗରୁ ବି ତ ମାନେ ବର୍ଷେ 2 ବର୍ଷ, 2002ରୁ, 2000ରୁ ଧରିନୁ ଯାଇଛେ। କୀର୍ତ୍ତନ, ହଁ, 2000, ଲକଡାଉନ୍କେ ଧରିନୁ, ଲକଡାଉନ୍କେ। ଲକଡାଉନ୍ 2020ରେ, 19-20ରେ ଲକଡାଉନ୍କେ ଆସ୍ଲା। ଏତେବେଲେ ତକ୍ ବି କୀର୍ତ୍ତନର କ୍ଲାସ୍ ଥିଲା, କ୍ଲାସିକାଲ କୀର୍ତ୍ତନ କରୁଥିଲେ। ସମୟ ଯେନ୍ତା ଯାଉଛେ, ହେନ୍ତା ବଦଳାଉଛେ। ତେଣୁ ଲକଡାଉନ୍ ଯେତେବେଲେ ହେଲା, ସବୁଆଡ଼େ ବନ୍ଦ ହେଇଗଲା କୀର୍ତ୍ତନଟା। ଲୋକ୍ କାଣା, କଲାକାର ତ ବଞ୍ଚି ନାଇଁ ପାରେ, ତାର୍ ଗୀତ ବିନା, ବାଦ୍ୟ ବିନା। କମ୍ ଲୋକେ ସେ କେନ୍ତା କରି କୀର୍ତ୍ତନ ଭଜନଟା ଲୋକକୁ ଶୁନାବା, ସେ ବୁଦ୍ଧି କଲା। ତ ପହେଲା ଲକଡାଉନରେ ଧାରା ଆରମ୍ଭ ନାଇଁ କରାଯାଇଥି। ଓଡ଼ିଆ କୀର୍ତ୍ତନ ଆଜ୍ଞା ବୋଲି ତ ଆମେ ହେତେବେଲେ ଜାନିଛୁଁ ଲକଡାଉନରେ। ଆଗରୁ ତ ଆମେ ଚିହ୍ନା ଜନା ନାଇଁ, ତାଙ୍କର୍ ଚିହ୍ନା କୀର୍ତ୍ତନ ଭିଡିଓ ଦେଖୁଥିଲୁ ଆମେ, ତାଙ୍କର୍ ଦେଖା ସାକ୍ଷାତ କିଛି ନାଇଁ, ମନୁଷ୍ୟକେ ଜାନି ନାଇଁ ଥାଇ ସେମାନଙ୍କୁ କିଏ ହନ୍ ଯେ। ତାଙ୍କର୍ ତ କୀର୍ତ୍ତନ ଅନ୍ତାକ୍ଷରୀ, ଯେନ୍ଟା କି ପୂର୍ବ ଓଡ଼ିଶାରେ ଭଜନ ଅନ୍ତାକ୍ଷରୀ ହେଲା, ଆମର୍ ଇନୁ କୀର୍ତ୍ତନ ଭକ୍ତ ବନ୍ଧୁମାନେ, ଗାୟକ ବାୟକ କୀର୍ତ୍ତନ ଅନ୍ତାକ୍ଷରୀ କଲେ। ବହୁତ ଦେଖଲେ ଲୋକ୍, ଭଲ୍ ଚଲଲା, ଲୋକକୁ ଭଲ୍ ଲାଗଲା, ବହୁତ ପ୍ରଶଂସା କଲେ, ଲାଇକ୍ କଲେ, କମେଣ୍ଟ କଲେ। ତ ସେହି ଜିନିଷ୍କେ ଯେତେବେଲେ ଟିକେ ଟିକେ ଚଲ୍ ପ୍ରଚଲ୍ ହେଲା କୀର୍ତ୍ତନ, ସେ ଗୁରୁମାନେ କେନ୍ତା କରି କମ୍ ଲୋକେ ବେଶୀ କୀର୍ତ୍ତନକେ ଲୋକ୍ ଦେଖିପାରବେ, ସବୁଦିନ ଦେଖିପାରବେ, ସେ ବୁଦ୍ଧି କଲେ। କୀର୍ତ୍ତନ ଧାରା କୀର୍ତ୍ତନ ଧାରା ହଉ କିମ୍ବା ମହିଳା ସଂକୀର୍ତ୍ତନ୍ୟ ମଞ୍ଚ, ଇଟା ବି କରାହେଇଥିଲା। ପହେଲା ଧାରା ନାଇଁ ସେ, ପହେଲା ଧାରା ନୁହେଁ ସେ, ମହିଳା କୀର୍ତ୍ତନ୍ୟ ମଞ୍ଚ ପହେଲା ଏ, ମୋର୍ ଜାନବାରେ। ପରେ ମହିଳା ମାନେ ଝିଅମାନେ କୀର୍ତ୍ତନ ଭିତରକେ ଆଇଛନ୍, ଆନିଛନ୍। ଏ କୀର୍ତ୍ତନ ବଡ଼୍ ବଡ଼୍ ଗୁରୁମାନେ କୀର୍ତ୍ତନ ଭିତରେ ସେଟାକୁ ନାଇଁ ଆନି, ଅଡିଏନ୍ସ ଚାହିଁଛନ୍ ଆନବାର୍ ଲାଗି, ଦେଖବାର୍ ଲାଗି। ତାପରେ ସେ ଜିନିଷଟା ଧୀରେ ଧୀରେ ହେଲା। ତ ଲୋକ୍ ଯେନ୍ଟା, ଅଡିଏନ୍ସ ଯେନ୍ଟା ମାଗଲେ, ଗାୟକ ଗୁଟେ କଲାକାର ଦେବାର୍କେ ବାଧ୍ୟ ହେ, କଲାକାର ଦେଇଛେ ଯେନ୍ଟା ଲୋକ୍ ମାଗିଛନ୍। ମାନେ ଯେନ୍ ଟାଇମ୍ରେ ଯେନ୍ଟା ଚଲୁଛେ ସେଟା, ଆହାଦେ ଟାଇମ୍ରେ ଯେନ୍ ବି କଲାକାର ଅଛେ, ମୁଇଁ ପିଓର ଉଦଣ୍ଡ କରିଛେଁ ବଏଲେ ବି ତାର୍ ପାଖେ ସମ୍ବଲପୁରୀ ଅଛେ, ସମ୍ବଲପୁରୀ ଢାଞ୍ଚା ଅଛେ, ଆଧୁନିକ ଢାଞ୍ଚା ଅଛେ, ସେ କୀର୍ତ୍ତନ କରୁଛେ। କୁଲିହା ଖେଦୁ ଆଜ୍ଞା, ତାକର୍ ନିକେ ଇହାଦେ ଆସ୍ମା, କୁଲିହା ଖେଦୁ ଆଜ୍ଞା ନିକେ। ଆପଣଙ୍କୁ କୁଲିହା ଖେଦୁ ବୋଲି ଆପଣ ଫେମସ୍ କାଁ କରି ହେଇଛନ୍ ଜାନିଛନ୍ ଆଜ୍ଞା? ଆପଣଙ୍କର ଗୀତ୍କେ କୁଲିହା ବି ନାଇଁ ଶୁନେ। ମୁଇଁ ଆଏଜ୍ ଦେଖିଛେଁ ଭିଡିଓ, ହେଥିର୍ଲାଗି ମୁଇଁ ତ ଆଗରୁ ଜହ ନାଇଁ ଦେଖି, ରଙ୍ଗୀନ ହେତି ମୋର୍ ପସନ୍ଦ ନାଇଁ ସେ। ବଏଲେ ଆଏଜ୍ ଦେଖିଲି ଯେ ଆପଣ ଯେନ୍ ପ୍ରକାର କୀର୍ତ୍ତନ କରୁଛନ୍, ଯେନ୍ ପ୍ରକାର କୀର୍ତ୍ତନ କରୁଛନ୍ ହେତୁ। ଧରା ପଡ଼ିଗଲୁ ରେ, ମାଇ ଭାଲୁ, ମାଇ ଭାଲୁ। କରୁଛନ୍ ହେତୁ। ମନୁଷ୍ ତ ମନୁଷ୍ କୁଲିହା ବି ନାଇଁ ଦେଖେ, କୁଲିହା ବି ପଲେଇ ଯାଉଥିଲା, ସେଥିର୍ଲାଗି ଆପଣଙ୍କୁ କୁଲିହା ଖେଦୁ ବୋଲି ଲୋକ୍ କହେଲେ। ଆର୍ ଇ କଥା ପରେ ମୁଇଁ ଇ ରାଧା ସାଙ୍ଗେ, ଇ ରାଧାର ଭିଡିଓ କେନ୍ କୃଷ୍ଣ ଇଟା ରେକର୍ଡିଂ କରିଛେ, କୁଲିହା ଖେଦୁ ଆଜ୍ଞା ଟିକେ କହେବେ। ଇ ଯେନ୍ ନାଚୁଛେ ରାଧା, ଇ ରାଧା ସାଙ୍ଗେ, ଇ ରାଧାକେ କେନ୍ କୃଷ୍ଣ ୟୁଟ୍ୟୁବର ରେକର୍ଡ କରିଛେ ଓ ଛାଡ଼ିଛେ, ଆପଣ ଟିକେ ଦେଖାବେ, ବତାବେ। ଭଲ ପାଉଛୁ କି? ଧାରାକେ ଉଲ୍ଟେଇକି ରାଧା ବୋଲୁଛନ୍। ରାଧା କେଭେ ନାଚନି ନାଇଁ ଥି ଆଜ୍ଞା। ଧାରାକେ ଉଲ୍ଟେଇ ନଉଛନ୍, ନାଚନି ବୋଲୁଛନ୍। ଆଉ ଯଦି ଆପଣ ଆକ୍ଚୁଆଲି କୀର୍ତ୍ତନିଆ, ଯଦି ରାଧା, ରାଧେ ଶ୍ୟାମ, ରାଧା ରାଣୀକେ ଯଦି ନାଇଁ କହେଲେ କୀର୍ତ୍ତନ କିଛି ସାର୍ଥକ ନାଇଁ ହଏ। ଯଦି ଆପଣ କାହାକେ ଗୁରୁ କହିଛନ୍, ଆପଣ ଗୁରୁ ଜିଇଛନ୍ ବଏଲେ ପଚରେଇ ଦେଖବେ। ଆଉ ହେନ୍ତେ ଯଦି ଗାହା ଗାଇଛନ୍, ଆପଣଙ୍କର କିଛି ବି ଭ୍ୟାଲୁ ନାଇନ। ତା ଆସିଯିମା କିଙ୍ଗ ବାହାକ ତାରା ଆଜ୍ଞା। ତାରା ବାହାକ, କିଙ୍ଗ ବାହାକ, ତାରା ବାହାକ। ଆପଣ ୟୁଟ୍ୟୁବର ନାଇଁ ସେ ହେଲୋ? ହାଁ? ଆଟା ଆପଣ ୟୁଟ୍ୟୁବର ନାଇଁ ସେ ତ ୟୁଟ୍ୟୁବରେ କେନ୍ତା ଭିଡିଓ ଅପଲୋଡ କଲେ? କି ଉଦଣ୍ଡ, ଲେଡିଜ୍ ଉଦଣ୍ଡରେ ୟୁଟ୍ୟୁବର ମାନେ ଯାଉଛନ୍ ଖାଲି ଖରାପ ହନ୍। ଆପଣ ୟୁଟ୍ୟୁବର, ଆପଣ ଯେନ୍ ରେକର୍ଡିଂ କରିଛନ୍ ରଙ୍ଗୀନରଟା, ଆପଣ ୟୁଟ୍ୟୁବର ନାଇଁ ସେ? ଆମେ କେଭେ ଛାଡ଼ିଥିନୁ ଭେଲୁ? କେନ୍ସି ଉଦଣ୍ଡ ୟୁଟ୍ୟୁବର, ମହିଳା କୀର୍ତ୍ତନର ୟୁଟ୍ୟୁବରଟେ ଆପଣ ଘେନି ମଞ୍ଜରା ମରାମରି ହେଲେ ଯେ କେଭେ ଭିଡିଓଟେ ବନେଇଥିଲା ଆପଣଙ୍କର ଲାଗି, ଏନ୍ତା ଖରାପ ବାଇଟ୍ ଦେବାର୍ ଲାଗି? ଏଁ? ୟୁଟ୍ୟୁବରକେ କୃଷ୍ଣ ବନଉଛ। ସମକୁ ଆଜ୍ ଗୁଟେ ଭିଡିଓ ତ କହେମି କହ ତ, ମୁଇଁ ବେଶୀ ଭିଡିଓ ନାଇଁ ବନେ, ମୁଇଁ କେଭେ ନାଇଁ ବନେ। ଆଜ୍ ପହେଲା ମୁଇଁ ସହି ନାଇଁ ପାରବାର୍ ଲାଗି ଇଟା ବନଉଛେଁ। କାଁ କରିବେ ନା, ଆପଣ କେନ୍ସି ପଶ୍ଚିମ ଓଡ଼ିଶାର କେନ୍ସି କଲା ପରିଷଦ, କେନ୍ସି ମଞ୍ଚ, କେନ୍ସି ଜାଗାରେ ଆପଣ ନାଇଁ ଥିବେ, ରେଜିଷ୍ଟର ହେଇକରି ନାଇଁ ଥିବେ, ମୋର୍ ଯାହା ଆଶା ଆପଣ ଦୁଇ ଜଣ। କୁଲିଆ ଖେଦୁ ଆର୍ ତାରା ବାହାକ, ମୋର୍ ଯାହା ଜାନବାରେ ମୁଇଁ ଯାହା ଜାନି ପାରମି, କେନ୍ସି ମାନେ ଆପଣଙ୍କୁ ଗଣନା ନାଇଁ କରୁଥିବେ, ଆମର୍ ଯେତିକି କଳାକାର ମାନେ ଅଛନ୍ ଭିତରେ। ହଁ, ଆଉ ଗୁଟେ ଇନକେ ଆସମା। ସମ୍ବଲପୁର ମାଟିର୍ କଳାକାରରେ ଯେନ୍ ଇମୋଜି ବାଲା ବାହାକଟା କିଏ? ନାଇଁ ଜାନି ଆମେ, ଯିଏ ବି ହଉ। ପିଓର ଉଦଣ୍ଡ, ପିଓର ଉଦଣ୍ଡ, ପିଓର ଉଦଣ୍ଡ ବୋଲୁଛେ ଇ ବାବୁ। ପିଓର ଉଦଣ୍ଡ ବାଦ୍ୟ କେତେ ମାତ୍ରାରେ ବାଜସି, ଯଦି ଜାନିଛୁ, ତୋର୍ ଇମୋଜି ଲଗା ଫେସ୍‌ରେ, ଆର୍ ତୁଇ ତୋର୍ ହାତର କଲା ଦେଖା, ଆର୍ ପିଓର ଉଦଣ୍ଡ ବାଦ୍ୟ ବଜା, ଆର୍ କେତେ ମାତ୍ରାରେ ବଜଉଛୁ ଯେ କହେବୁ, ପିଓର ଉଦଣ୍ଡ ବାଦ୍ୟ। ଠେକା ନାଇଁ କହେବୁ, ହେଲା। ପିଓର ଉଦଣ୍ଡ ବାଦ୍ୟ ଯେନ୍ଟା, ସେଟା କେତେ ମାତ୍ରା ରହେ, କେତେ ମାତ୍ରାରେ ବଜଉଛୁ କହେବୁ। ତୁଇ ଯଦି ଡରୁଥିଲୁ, କାଁ କରି ସମ୍ବଲପୁର ମାଟିର୍ କଲାକେ ଫୋନ୍ କରୁଥିଲୁ, ଇମୋଜି ଲଗେଇକେ କହ, ତୁଇ ତୋର୍ ଫେସ୍ ଦେଖା ଆଉ କହ, କାଣା ଅଛି? ବାକି ଲୋକ୍ ବି କହେଲେ। ପିଓର ଉଦଣ୍ଡ ବୋଲଛୁ। ତତେ ଭଲସେ ଚିହ୍ନିଛେଁ, ତୋର୍ ବଜାବାର୍ ବି ଦେଖିଛେଁ। ମୁଇଁ ତୋର୍ ନାଁ ମେନସନ୍ ନାଇଁ କରେ। ଦି ଦା ଦା, ଦି ଦା ଦା, ଦି ଦା, ଦି ଦା, ଇଗିଡ଼ି ଦା, ଦି ନା, ଇ ଦା, ଇ ଦା, ଇଗିଡ଼ି ଦି ଦା। ଇଟା ଯେନ୍ ବଜାସୁ, କାଣା ଗୁଟେ ବଜାସ, ଏଟା ଉଦଣ୍ଡ ଏ, କି ସମ୍ବଲପୁରୀ ଏ, କି ଆଧୁନିକ ଏ, କହ। ହେଲା। ଆର୍ ଉଦଣ୍ଡ ବାଇଲେ କେନ୍ କେନ୍ ମହାପ୍ରଭୁର୍ ନାମ ଉଦଣ୍ଡର ହର୍ ବାଇନାରେ ଆଏସି ଯେ କହେବୁ ତୁଇ। ପିଓର ଉଦଣ୍ଡ ବତଉଛୁ ତୋର୍ କୀର୍ତ୍ତନକେ ତ। ବଏଲେ ବତଉଛୁ ତୁଇ, ପିଓର ଉଦଣ୍ଡ ବତଉଛୁ ତୁଇ, କହେବୁ। ଏତ୍କି କହିକରି ରଖମି। ଆଗକେ ଯେନ୍ଟା ହେବା, ଭିଡିଓରେ ଯଦି ଭଲ୍ ସପୋର୍ଟ ମିଲଲା, ଆଗକେ ବନାମା।